ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳର ତିନଟା ରାଇସ୍ ମିଲ୍‌କେ ଗଲା 4 ତାରିଖ ରାତିନେ ସିଲ୍ କରିଛି ଜିଲ୍ଲା ପ୍ରଶାସନ। ଗଡ଼ଗଡ଼ ବାହାଲ ପାଖେ ଥିବା ବ୍ରଜଭୂମି ରାଇସ୍ ମିଲ୍, ପଦ୍ମନିତା ରାଇସ୍ ମିଲ୍, ତାର ସାଗେ ଅରିଗାଁ ପାଖେ ଥିବା ଜୟଲକ୍ଷ୍ମୀ ରାଇସ୍ ମିଲ୍‌କେ ସିଲ୍ କରିଛି। ଭିନ୍ ଭିନ୍ ଅଧିକାରୀମାନେ ଆସିକରି ମିଲ୍ ମାନକୁ ଯାଞ୍ଚ କରି କରି ଯାଇଛନ୍। ଠିକ୍ ସେନ୍ତା ବଲାଙ୍ଗୀର ସମ୍ବଲପୁର ମୁଖିଆ ରାସ୍ତାନେ ରହିଛେ ଉମା ଶଙ୍କର ରାଇସ୍ ମିଲ୍। ଇ ରାଇସ୍ ମିଲ୍ ଲାଗି ସେନୁର ପରିବେଶ ପ୍ରଦୂଷିତ ହେବାର ସାଙ୍ଗେ ପାଏନ୍ ପବନ ସବୁ ଦୂଷିତ ହେଉଛେ, ଯେନ୍ଥିର୍ ଲାଗି ଲୁକେ ବାରମ୍ବାର ଜିଲ୍ଲା ପ୍ରଶାସନକେ ଅଭିଯୋଗ କଲେ ବି ନାଇଁ ଶୁନୁଥାଇ। ସବୁ ଜାନିକରି ବି ପ୍ରଶାସନ ଚୁପ୍ ରହିଥିଲା। ହେଲେ ଗଲାକେଲ୍ ରାତି ଇ ଉମାଶଙ୍କର ରାଇସ୍ ମିଲ୍‌କେ ବି ସିଲ୍ କରିଛି। ହେଲେ ଇ ଜାଗାନେ ପ୍ରଶ୍ନ ଉଠୁଛେ କି ଏତେ ଦିନ ତକ୍ ପ୍ରଶାସନ କାଏଁ ଯେ ଚୁପ୍ ଥିଲା? ମିଲର୍ସ ମାନକର୍ ନୁ ମୋଟା ଅର୍ଥ ନେଉଥିଲା କି କାହାର ପ୍ରେସର ରହିଥିଲା କି ନିଜର ସ୍ୱାର୍ଥ ଲାଗି ଚୁପ୍ ରହିଥିଲା? ଇହାଦେ ହଠାତ୍ କାଏଁ ହେଲା ଯେ ସିଲ୍ କରିଛି? ଇଆଡ଼େ କେନ୍ କାରଣନୁ ସିଲ୍ କରିଛି କହେବାର୍‌କେ ଅଧିକାରୀମାନେ ବି କିଛି କହେବାର୍‌କେ ମନା କରୁଛନ୍। ହେଲେ ଇ ସବୁର୍ ପଛାଡ଼େ ଜିଲ୍ଲା ପ୍ରଶାସନର ସ୍ୱାର୍ଥ ନାଇଁ ଲୁକି ତ? ଏନ୍ତା ଭିନ୍ ଭିନ୍ ପ୍ରଶ୍ନ ଲୋକଙ୍କର ମନେ ଉଙ୍କି ମାରୁଛି। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି।